କବି କେଡ଼େ ସୁନ୍ଦର ଭାବରେ ବର୍ଣ୍ଣନା କଲା ଯେ, ଚାଷ କାମ ଯାହାର କେଡ଼େ ସୁଖ ତାହାର, ଆସ ଚାଷ କରିବା କୋଳହଳ ଧରିବା, ଚାଷ କରେ ଯେ ରେ ଅନ୍ନ ମୁଠେ ଦେ ରେ, ତା ଠାରୁ ଦୁନିଆରୁ ବଡ଼ ଆଉ କିଏ ରେ। ପ୍ରକୃତରେ ଚାଷୀ କାଣା ଏତେ ବଡ଼ ଲୋକ୍ ଏ? ଯଦି ପ୍ରକୃତରେ ଚାଷୀ ବଡ଼ ଲୋକ୍ ଏ, ତାହେଲେ ଆଜ୍ଞାମାନେ କାଁ ହେଲା ଯେ ନି ଚାହେଁବାର୍ ଯେ ନିଜର୍ ଛୁଆ ପୁତାକେ ପାଠ୍ ଶାଠ୍ ପଢ଼ିକରି ମୋର୍ ପୁଅ ବଡ଼ ଚାଷୀଟେ ହଉ ବୋଲିକରି? ଚାଷୀ ଯଦି ପ୍ରକୃତରେ ଏତେ ବଡ଼ ଲୋକ୍ ଏ ବଏଲେ, ଚାଷୀକେ ଖାଲି ସମ୍ମାନ ଦିଆ ହେଇଛେ ବଡ଼ ଲୋକ୍ ବୋଲିକରି, କିନ୍ତୁ ତାର୍ ମର୍ଯ୍ୟାଦା ନି ରଖବାର୍, ତାକେ ସରକାର ଥ୍ରୋରୁ କିଛି ତାମାନେ ସହାନୁଭୂତି ନି ମିଲବାର୍, ସାହାଯ୍ୟ ନି ମିଲବାର୍, ତାହାକେ ଉଚିତ ମୂଲ୍ୟରେ ସାର୍, ଉଷୋ, ମଞ୍ଜି ନି ମିଲବାର୍। ଚାଷୀକେ ଖାଲି ବଡ଼ ଲୋକର ସମ୍ମାନ ଦିଆ ହେଇଛେ। ତେଣୁକରି ମୁଇଁ ଗୁଟେ କବିତା କହେବାର୍କେ ଯାଉଛେଁ। କବିତାର ନାଁ ହଉଛେ ଚାଷୀର ଦୁଃଖ। କବିତାର ନାଁ ହଉଛେ ଚାଷୀର ଦୁଃଖ। ଆମେ ହଉଛୁଁ ଚାଷୀ ରେ ଭାଇ, ଆମେ ହଉଛୁଁ ଚାଷୀ। ଆମର୍ କାମ କରବାର୍ 12 ମାସେ, ଆମେ ଖେତେ ଖାଇସୁଁ ବାସି, ବେଲ୍ ପୁରଲେ ପିଇସୁଁ ଦେଶୀ, ଆମକୁ କେଭେ ନି କରେ ଖାସି। ଆମେ ହଉଛୁଁ ଚାଷୀ ରେ ଭାଇ, ଆମେ ହଉଛୁଁ ଚାଷୀ। ଚାଷ ଆଜ୍ଞା ବୁଡ଼ିଗଲେ ଆମେ ବେକେ ଲଗାସୁଁ ଫାଶୀ। ଆମେ ହଉଛୁଁ ଚାଷୀ ରେ ଭାଇ, ଆମେ ହଉଛୁଁ ଚାଷୀ। ଆମେ ହଉଛୁଁ ଚାଷୀ ରେ ଭାଇ, ଆମେ ହଉଛୁଁ ଚାଷୀ। ପ୍ରକୃତରେ ବିହନ ଘିନଲା ବେଲକେ ଅତକା ରେଟ୍, ବିହନ ଘିନଲା ବେଲକେ ଅତକା ରେଟ୍, ବିକଲା ବେଲକେ ଶସ୍ତା। ଆର୍ ବେପାରୀ ଯଦି ନୁରବ ବଲେ ଫଟାସେ ଫଟା ବସ୍ତା। ଫଟା ବସ୍ତା ବୋଲି କହେଲେ ବଲବା ପୁଆଲ ଚୁଟି ଦେ ଢେଁଡ଼େ। ଫଟା ବସ୍ତା ବୋଲି କହେଲେ ବଲବା ପୁଆଲ ଚୁଟି ଦେ ଢେଁଡ଼େ। ପୁଆଲ ଚୁଟିଲେ ଢେଁଡ଼େ କାଁ କରସ, ପାକିଟ୍‌କ ଗଲସେ ଅଡ଼େ। ଯେନ୍ଟାକେ ଦେଖଲେ 35-36, ଯେନ୍ଟାକେ ଦେଖଲେ 35-36, କେନ୍ସିଟା ନି ହୁଏ 40। ଆର୍ ଚାଷୀର ହାତୁ ଧାନ୍ ଖସି ଗଲେ ପଏସାର୍ ଲାଗି କେତେ କରବ ମାଲିସ୍, ପଏସାର୍ ଲାଗି କେତେ କରବ ମାଲିସ୍, ପଏସାର୍ ଲାଗି କେତେ କରବ। ପ୍ରକୃତରେ ଯେ କରୁଛେ ଚାଷ୍, ତାର୍ ନାଇଁନ ଥାପ୍ ବାସ୍। ଆର୍ କରାପିଟି କରି ବର୍ଷା ହେସି, ଫୁଲ୍ କଷି ଧଏଲା ପାସ୍ ପାସ୍। କେତେ କରୁଛୁ ଆସ୍, ଛଅ ଗୁଡ଼ିଆ ମହେଷା ଗଏଁଟ୍ ପୋକ୍ ଯାହା ତ କଲେ କଲେ, ଶେଷେ ଚକଡ଼ା କରସି ନାସ୍, ଶେଷେ ଚକଡ଼ା କରସି ନାସ୍, ଶେଷେ ଚକଡ଼ା କରସି ନାସ୍। ଆଜ୍ଞା, ଚକଡ଼ା ଗୁଟେ ଏଡ଼େ ମାରାତ୍ମକ ରୋଗ ଯେ ମନୁଷ୍କେ ତାମାନେ କ୍ୟାନ୍ସର ବେମାର ହେଲା ବାଗିରଟା। ତୁମର ପାଚଲା ଧାନ୍‌କେ ବି ଖାଏବା, ତୁମର ପାଚଲା ଧାନ୍ ଖରିକେ ବି ଲାଗ୍ବା। ଚକଡ଼ା ଗୁଟେ ଏଡ଼େ ମାରାତ୍ମକ ରୋଗ ଯେ। ସେଥିର୍ଲାଗି ମୁଇଁ କହୁଛେଁ, ଚାଷ କାମ ଯାହାର, ସବୁ ଦୁଃଖ ତାହାର, ଆସ ଚାଷ କରିବା, ଲଟା ମରା ଖାଇ ମରିବା, ଲଟା ମରା ଖାଇ ମରିବା। ନମସ୍କାର।